ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା ଯେ ସମସ୍ତେ ଭଲ୍ ଥିବେ, ଆମେ ବି ସମସ୍ତେ ଭଲ୍ ଅଛୁଁ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ଆପଣମାନଙ୍କୁ ସ୍ୱାଗତ। ଯଦି ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗ୍ବା ତ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ମୋର୍ ମୁଡ୍ ତ ଆଜି ଅଫ୍ ଅଛେ। କାଏଁଥିର୍ ଲାଗି ଅଫ୍ ଅଛେ ଜାନିଛନ୍? ଆଜି ମାନେ ସବୁ ପଲେଇ ଯିବେ ନା ତାଙ୍କ ଘରକେ, ହେଥିର୍ ଲାଗି ମୋର୍ ମୁଡ୍ ଅଫ୍ ଅଛେ। ମତେ ଭଲ୍ ବିଲକୁଲ୍ ନାଇଁ ଲାଗ୍ବାର୍। ତ ମୁଇଁ କିନି କେତେ ପୁରା ମନା କରିଛେଁ, ନାଇଁ ଯାଅ, ନାଇଁ ଯାଅ ବୋଲିକରି, ଏଛନ୍ ନାଇଁ ଯାଅ, ଆର୍ ଛନ୍କେ ହେଲେ ଯିବ, ଆର୍ ଛନ୍କେ ହେଲେ ଯିବ, ନହେଲେ କାଲ୍କେ ହେଲେ ଯିବ। କିଛି ନାଇଁ ଶୁନବାର୍ ମୋର୍ କଥାକେ, ଜାନିଛ ତ। ହେଥିର୍ ଲାଗି ମତେ ବିଲକୁଲ୍ ଭଲ୍ ନାଇଁ ଲାଗ୍ବାର୍। ତ ସେମାନେ କହିକରି ଆକ୍ଚୁଆଲି ଆସିଥିଲେ ବୋଲେ ତ ଆମେ ଦିନେ ବସ୍ ରହେମୁ, ବେଶୀ ନାଇଁ ରହିପାରୁ, ଆମର୍ କାମ୍ ଅଛି ବୋଲିକରି। ଲେକିନ୍ କାଁ କରବ କହ, ମନ୍ ତ ନାଇଁ ମାନବାର୍ ନା। ତ ଇନ କିନି ସକାଳୁ ସକାଳୁ ଇଟା ପକୋଡ଼ି ଟିକେ ବନେଇ ଦଉଛେଁ। 2 ଦିନ୍ ହେଲା କିନି ଏନ୍ତା ଆମେ ବସ୍ ଏନ୍ତା ସାଧା, 2 ଦିନ୍ କାଣା, କାଲି ତ ଆମେ ହେନ୍ତା ପଥରା ଡ୍ୟାମ୍ ଯାଇଥିନୁ, ଆପଣ ଦେଖିଲେ ନା କି ନାଇଁ ଯେ ଭିଡ଼ିଓ ଯାଇକରି ଦେଖି ପକାବେ, ବହୁତ୍ ଭଲ୍ ଲାଗଲା ଯାଇକରି। ଲେକିନ୍ ଭୁଜି କରିଥିଲା ଟିକେ ଭଲ୍ ଲାଗିତା, ଲେକିନ୍ ଭୁଜି ନାଇଁ କରିନା। ତ ଇନ କିନି ଇଟା ମୁଇଁ ଅଦା, ରସୁଣ୍, ଧନିଆ ପତର୍ କରି ବାଟିଥିଲି ଆର୍ ମିର୍ଚା କରି, ଯେନ୍ଟା କି ପେଷ୍ଟ ଏବେ ଇଟା ଦେଇଦେଲି। ଇଟା କିନି ଚଟନି ସାଙ୍ଗେ ଖାଇଲେ କିନି ଏନ୍ତା କରି ବନାଲେ ପକୋଡ଼ି ଭଲ୍ ଲାଗ୍ସି। ପିଆଜ୍ ଦେବ ଆରୁ ସବୁକେ ଗ୍ରାଇଣ୍ଡିଙ୍ଗ କରିଦେବ ବୋଇଲେ ଭଲ୍ ଲାଗ୍ସି। ଆରୁ ଇନ ତେଲ୍କେ ମୁଇଁ ଗରମ୍ କରିଦେଇଛେଁ। ତ ସେଟା ଥିଲା କଥା। ଆରୁ କାଟି କରିଦେଲେ କିନି ଛୁଆମାନେ ଫିର୍ ଡେକସନ୍, ହେଥିର୍ ଲାଗି ବୋଲିକରି ମୁଇଁ ସବୁକେ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଆର୍ ସେଟାକେ ପେଷ୍ଟ ବନେଇକରି ଇଟା ଦେଇଦେମି। ଦେଇଦେଲି ବଲ ତ ତାପରେ ଇଟାକେ ମୁଇଁ ଇଟା ଗୁଲି ଦେଲି। ତାପରେ ଏବେ ତେଲ୍ ତ ଗରମ୍ ହେଇଯାଇଥିବା ନା, ଏତ୍କି ଟାଇମ୍ ହେଲା ନାଇଁ ହେଇଥିବା କେଁ। ତ ଝଟପଟ୍ ସେ ପକୋଡ଼ି ଟିକେ ବନେଇ ଦେସି, ପକୋଡ଼ି ଟିକେ କରିଦେମି, ଚଟନି ଟିକେ କରିଦେମି। ଆକ୍ଚୁଆଲି ମୁଇଁ କିନି ଭାବିଥିଲି ତରକାରୀ ଟିକେ କରମି ବୋଲିକରି, ଲେକିନ୍ ସକାଲୁ ଉଠବାକେ ଲେଟ୍ ହେଲା, ରାତି ଶୁଇବାକେ ଲେଟ୍ ହେଲା, ତ ସକାଲୁ ଉଠବାକେ ଲେଟ୍ ହେଲା। ତାପରେ ମାନେ ଯିମୁ ବୋଲି ଫିର୍ ତନ୍ଦ୍ରା ହେଲେ, ତ ସେଥିର୍ଲାଗି ମୁଇଁ ଭାବଲି ଯେ ଜଲ୍ଦି ଜଲ୍ଦି ମୁଇଁ ସାରି ଦେସି, ଆର୍ ତରକାରୀ ନାଇଁ କରେନା, ଚଟନି ଟିକେ କରିଦେମି। ଆର୍ ମତେ କିଛି ଅବଜେକ୍ସନ୍ ବି ନାଇଁ ହୁଏ, ଆର୍ ସେମାନକେ ବି କିଛି ଅବଜେକ୍ସନ୍ ନାଇଁ ହୁଏ। ମାନେ ଆମର୍ ପୁରା ଗୁଟେ ଫ୍ୟାମିଲି ବାଗିର୍ ଲାଗ୍ସି, ବହୁତ୍ଟେ ଭଲ୍ ଲାଗ୍ସି, ଜାନିଛ। ପୁରା କିଛି ଡିମାଣ୍ଡିଂ ଟାଇପ୍ ନାଇଁ କି କିଛି ମାନେ ଲୋକ୍ ଆସିଛନ୍ ଏନ୍ତା ଫିଲ୍ ନାଇଁ ହୁଏ, ମାନେ ଆମର୍ ଘରର୍ ସଦସ୍ୟ ଏନ୍ତା ଫିଲ୍ ହେସି। ତ ଆସ୍ବ ଆସ୍ବ ବୋଲି ବି ମତେ କେତେ କରି କହିଛନ୍ ବଲ ତ, ତ ଦେଖମା ଆମେ ଯାଇ ପାରୁଛୁଁ କି ନାଇଁ ଯେ। ଲେକିନ୍ ଇଥର କିନି ଟିକେ ବେଶୀ ବୁଲାବୁଲି ହେଇଯିବା, କାରଣ ବେଶୀ ଟିକେ ଫଙ୍କସନ୍ ମାନେ ଅଛି, ଯେନ୍ଟା କି ଆଟେଣ୍ଡ କରବାର୍ ପଡ଼ବା ମତେ। ତ ସେଟା ଥିଲା କଥା। ତ ଆପଣମାନଙ୍କୁ ବହୁତ ବଢ଼ିଆ ବଢ଼ିଆ ଭ୍ଲଗ୍ ମିଲବା, ଆପଣମାନେ କଣ୍ଟିନ୍ୟୁ ରହିବେ ମୋର୍ ଚ୍ୟାନେଲ୍ରେ, ଯେନ୍ଥିର୍ ଲାଗି ଆପଣମାନଙ୍କୁ ସବସ୍କ୍ରାଇବ୍ କରବାକେ ପଡ଼ବା। ମୋର୍ ଚ୍ୟାନେଲ୍କେ ଯାଇକରି ସବସ୍କ୍ରାଇବ୍ ବଟନ୍କେ କ୍ଲିକ୍ କରିଦିଅନ୍, ଯେନୁ କି ମୋର୍ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା ଝଟପଟ ଝଟପଟ। ତ ଆପଣମାନେ ଦେଖିପାରବେ, ଯେନ୍ଟା ଆପଣମାନଙ୍କୁ ଭଲ୍ ଲାଗ୍ବା ସେଟା ଦେଖିପାରବେ, ଯେନ୍ଟା ଭଲ୍ ନାଇଁ ଲାଗ୍ବା ସେଟା କାଏଁଜେ ଦେଖିବେ କହ? ତ ଦେଖିବେ ବୋଇଲେ ଜାନବେ ବୋଲ ତ, ନାଇଁ ଦେଖିଲେ କେନ୍ତା ଜାନବେ କେନ୍ଟା ଭଲ୍ ଲାଗୁଛେ, କେନ୍ଟା ନାଇଁ ଲାଗୁଛେ? ତ ସେଟା ଥିଲା କଥା। ଆରୁ ପୁରା ରାତି ତ ଯେନ୍ ବତେ ଥକି କରି ଆସ୍ନୁ ଯେ କିନି ମୁଇଁ ଖାଲି ବସ୍ ଶୁଇଦେଲି, କିଛି ବି ଭିଡ଼ିଓ ସୁଟ୍ ନାଇଁ କରିପାରିଲି। ଲେକିନ୍ ପଥରା ଡ୍ୟାମ୍ ଯାଇକରି ବହୁତ୍ ଭଲ୍ ଲାଗଲା। ତ ଆମର୍ ଇନୁ ବହୁତ୍ ଦୁରିଆ ଜାନିଛ, ବହୁତ୍ ଦୁରିଆ ମାନେ ବହୁତ୍ ଦୁରିଆ। ମୁଇଁ ନାଇଁ ଭାବିଥାଇ ଏତ୍କି ଦୁରିଆ। ଅଣ୍ଟା ପୁରା ବସିଗଲା, ଗୋଡ଼ ହାତ୍ ଯେନ୍ ବତରେ ଦରଦ୍ ହେଲା ଯେ କହନି। ଫେର୍ ସକାଲୁ ଉଠିକରି ସବୁ କିଛି କାମ୍ କରବାକେ ପଡୁଛେ। ତ ଏନ୍ତା ବି ପ୍ରାୟ ଆମେ ସବୁଦିନ୍ ହିଁ କରସୁଁ, କାଣା ନୂଆ କଥା ଏ? ତ ଏଇଟା ଚଟନି ଟିକେ ବାଟି ଦେସି, ଟମାଟୋ ଆରୁ ଧନିଆ ପତର୍ ଦେଇକରି ମସ୍ତ। ତାର୍ ଇଆଡ଼େ ପକୋଡ଼ି ହଉଥିବ। ତାପରେ ବ୍ରସ୍ ଫ୍ରସ୍ ତ ସମସ୍ତେ କରି ସାରିଛୁଁ ବଲ ତ, ଛୁଆମାନେ ବି ସବୁ କରି ସାରିଛୁଁ। ତ ବସ୍ ଗରମ ଗରମ ଖାଏମା ଆରୁ। ତ ସେଟା ଥିଲା କଥା। ଆରୁ ପୁରା ଗୁଟେ ମାନେ ଭିଡ଼ିଓରେ ଆଏସନ୍ କିନି, ତ ଭିଡ଼ିଓରେ ଆଏସନ୍ ବୋଲିକରି ହେନ୍ତା ବି ମତେ କିଛି ନାଇଁ ଲାଗେ। ପୁରା ମସ୍ତ ଟାଇମ୍ ପାସ୍ ହେଇଯାଏସି, ବହୁତ ବଢ଼ିଆ ଟାଇମ୍ ଯାଏସି ଆମର୍, ବହୁତ ଏନ୍ଜୟ ବି କରସୁଁ। ତ ଆମେ ଭାବି ନାଇଁ ଥାଇ କେବେ ଏନ୍ତା ସାଙ୍ଗ୍ ହେମୁ ବୋଲିକରି। ବସ୍ ଗୁଟେ ଆଟ୍ରାକ୍ସନ୍ ହେଲା, ମାନେ ଗୁଟେ କନେକ୍ଟ ହେଲା ଯେ ତାକର୍ ଛୁଆ ନାଁ ବି ଆୟୁଷ୍, ଆମର୍ ଛୁଆ ନାଁ ବି ଆୟୁଷ୍। ତାପରେ ଆୟୁଷ୍ ଆୟୁଷ୍ ବୋଲି ବୋଲି କରିକିନି ତାପରେ ଭିଡ଼ିଓ ଦେଖି ବସିଲେ, ଦେଖି ବସିଲା କି ତାପରେ ଗୁଟେ ଦେଖବାର୍ ଇଚ୍ଛା ହେଲା। ତାପରେ ଆମ ଘରକେ ପଲେଇ ଆସିଲେ। ସେତେବେଲେ କିନି ମୋର୍ ଆଈ ମରି ଯାଇଥିଲା କିନି, ମୋର୍ ମାନେ ଦେବ୍ର ତାକର୍ ବାପାର୍ ମା ମରି ଯାଇଥିଲେ କିନି। ତ ସେଦିନ ପହେଲା କରି ଆସିଥିଲେ ଆରୁ ତେଲ୍ କାମ୍ ହଉଥିଲା। ସେତେବେଲେ ଆମର୍ କଣ୍ଟାକ୍ଟ ଫଣ୍ଟାକ୍ଟ କିଛି ନାଇଁ ଥିଲା, ବସ୍ କମେଣ୍ଟ କରିଥିଲେ ଯେ ଆମେ ତମ ଘର୍ ଯିମୁ ବୋଲୁଛୁଁ ବୋଲିକରି। ତ ମୁଇଁ ରିପ୍ଲାଏ ଦେଇଥିଲି ଯେ ଆମର୍ ଘର୍ ଜଣେ ମରି ଯାଇଛନ୍, ଆର୍ ନାଇଁ ଆସ ତାହେଲେ 2-4 ଦିନ୍ ବୋଲିକରି। ତ ସେମାନେ ସାୟଦ୍ ରିପ୍ଲାଏ ପଢ଼ଲେ କି ନାଇଁ ଯେ ମୁଇଁ ନାଇଁ ଜାନେ। ତ ଆସିଗଲେ, ଆସିଗଲେ କି ଆମେ ହେଟା ଗାଧେଇ କରି ଆସିଥିନୁ ବୋଲେ। ତାପରେ ମତେ ଇ ବୁଆ କିଏ ରେ, ମୁଇଁ ତ ଚିହ୍ନବାର୍ ନାଇଁ, କିଏ ନର୍ ଲୋକ୍ ଏନ୍ତା ଭାବଲେ। ତାପରେ ଧୀରେ ଧୀରେ କିନି ସବୁ ଲୋକ୍ ମିଶିଗଲୁଁ। ତାପରେ ମିଶିଗଲା, ମନ୍ ମିଶିଗଲା, ମନ୍ ମିଶିଲେ ତ ସବୁ ଜିନ୍ଦାବାଦ୍ ଆରୁ କିନି କହ। ତ ଚଟନି ବାଟି କରି ଇଟା ମୁଇଁ ଆସ୍ଲି, ମାନେ ଚଟନି ବାଟି ପକାଲି। ତାପରେ ଇଟା ସେମାନେ ବେଡ୍ ମନକେ ସବୁ ଯତନ୍ କରୁଥିଲେ, ତ ମୁଇଁ କହୁଥିଲି ଯତନ୍ ନାଇଁ କର, କିଛି ଲାଭ୍ ନାଇଁ ଦିଏ, ଛୁଆମାନେ ଫେର୍ ହେଇଟାକେ ହେଇଟା କରବେ ବୋଲିକରି। ତ ମୁଇଁ ପଛେ କରି ପକାମି ନା ବୋଲିକରି ଇଟା ମୁଇଁ କହୁଥିଲି। ତ ଫିର୍ ବି କିନି ଛୁଆମାନେ ତ ଯା ଘରେ ଥିଲେ ଜାନିଛନ୍ ଏଖା, ସେମାନେ ବଦମାସି ହିଁ କରସନ୍ ଏଖା କହ। ତ ଯେତେ ଯତନ୍ କରୁଥିଲେ କିନି ହେତେ ଆର୍ ଇଟା କରିଦଉଥିଲେ, ଯେତେ ଯତନ୍ କରୁଥିଲେ ହେଟା କରିଦଉଥିଲେ, ହେଇଟାକେ ହେଇଟା। ମାନେ କିନି ବେଡ୍‌କେ ଖାଲି ଯତନ୍ କରବାରେ ବସିଥନ୍। ତ ଇଟା ଗୁଛେଇ ଗୁଛା ଦଉଛନ୍, ଆର୍ ମୁଇଁ ସିଆଡ଼େ ପକୋଡ଼ି ବନେଇ ଦଉଛେଁ। ତ ଆମର୍ କାମ୍ ଏନ୍ତା କରସୁଁ କିନି, ଦୁଇ ଲୋକ୍ ମିଶିକରି କରସୁଁ ଯେ ଜଲ୍ଦି ଜଲ୍ଦି ସରିଯାଏସି। ଆର୍ ମାନେ କ୍ୟା କାଜେ ବସିକରି ନାଇଁ ରହନ୍ ଯେ ମୁଇଁ ବୁଝି ନାଇଁ ପାରେ। ସାୟଦ୍ ସବକର୍ ହି ଏଇ ଅଭ୍ୟାସ୍ ବଲ ତ, ମୋର୍ ବି ହେଇ ଅଭ୍ୟାସ୍। କାହିଁ ଗୁଟେ ଗଲେ ମୁଇଁ ବି ହେନ୍ତା, ତାଙ୍କ ଘର୍ ଗଲେ ବି ମୁଇଁ ବି ହେନ୍ତା ହେସି। ମାନେ ଆମର୍ ତ ସବୁଦିନ୍ ଜାନିଛ ହାତ୍ ଗୋଡ଼୍ ଚଲବାର୍ ଲୋକ୍ ଏ, ତ ଇଟା ଖଟ୍‌କେ କିନି ମୁଇଁ ନେଇ ନି ପାରୁଥିଲି କିନି, ତ ହେଥିର୍ ଲାଗି ବାହାରେ ଥଣ୍ଡା ଲାଗ୍ସି କିନି, ହେଥିର୍ ଲାଗି ଇନ ପଲଙ୍ଗ୍‌ରେ ମାନେ ସମସ୍ତେ ମିଶିକରି ଇଟା ଶୁଇ ପଡ଼ନୁ କିନି, ହେଥିର୍ ଲାଗି ଖଟ୍ ଇଲକା ଆନିଥିନି। ତ ଖଟ୍‌କେ ଇଟା ନେଲି, ରଖିଦେଲି। ଖଟ୍‌କେ ଗୁଟେ ଲୋକ୍ ନି ନି ହୁଏ। ଆମର୍ ସେ କବାଟ୍ କିନି ଗୁଟେ କବାଟ୍ ତ ଖାପି ହେଇଯାଇଛେ, ଗୁଟେ କବାଟ୍ ବସ୍ ଅଛି କିନି, ତ ପଲଙ୍ଗ ଲାଗି। ତ ଇଥର ଇଟା ଘର୍ ବନାଲେ ଟିକେ ବଡ଼୍ କ୍ୱାର୍ଟର୍ ବନାମୁ ହୋ, ଦେଖୁଛ କିନି କେତେ ଅସୁବିଧା ହଉଛେ ବୁଆ ବୋଲିକରି ଇଟା ମୁଇଁ କହୁଥିଲି। ତ ଆମର୍ ଏକ୍ଚୁଆଲି କିନି ପଲଙ୍ଗ ଆନ୍ଲା ଦିନୁ ଆମର୍ କ୍ୱାର୍ଟର୍ କିନି ବହୁତ୍ ସାଁକୁର୍ ହେଇଗଲା ନା। ଆଗେ ତ ଯେଁ ହେଲେ ବି ଚଉକି ଚୁକା ଗୁଟେ ଅଧେ ପଡୁଥିଲା, ଏବେ ତ ହେଟା ବି ନି ପଡ଼ବାର୍ ନା। ତ ସେଟା ଥିଲା କଥା, ଆରୁ କାଣା ତାଲି କହ। ତ ଇନ ଇଟା ମୁଇଁ ଚାହା ବି ବସେଇଦେଲି ନା, ତାପରେ ପକୋଡ଼ି ସବକେ ଦେଇଦେସି, ଆରୁ ଗୁଟେ ଗୁଟେ କରି ଯେତେ ଅଛୁଁ ସବେ ଖାଇଦେମୁ। ଦେବ୍ ତ ବଜାର୍ ଗଲେ ନା, ସେମାନେ କହୁଥିଲେ ଚାହା ଚୁଇ ଟିକେ ବନବା କେଁ ବୋଲିକରି, ତ ମୁଇଁ ହେତେବେଲେ କିନି ଖୁରିଗିନା ବି ନାଇଁ ଧୁଇଥିଲି, ତ କିଛି ବି ନାଇଁ କରିଥିଲି କିନି। ତ ହେଥିର୍ ଲାଗି ଚାହା ଟିକେ ନାଇଁ ବନାଲି ନା, ଜଷ୍ଟ ଉଠିଥିଲି, ସେମାନେ ବଜାର୍ ଗଲେ ମୁଇଁ ଉଠିଲି। ତ ହେଥିର୍ ଲାଗି ନାଇଁ ଚାହା ପିଇଲେ ନା, ମୁଇଁ ଇଟା ଚାହା ପାଏନ୍ ସବକେ ଦେଇଦେସି, ଆଉ ସମସ୍ତେ ମିଶିକରି ଚାହା ପିଇ ପକାମୁ। ତ ଆଜି କିନି ଯିବେ ନା ସେମାନେ, ତ ହେଥିର୍ ଲାଗି ଟିକେ ଭଲ୍ ନାଇଁ ଲାଗ୍ବାର୍ ମତେ, ଯିବେ ନା, ଯିବେ ନା ବୋଲିକରି। ଆରୁ ଜାନିଛ ତ ଫେର୍ ଘରକେ ଆସ୍ଲେ ଛୁଆ ପିଲା ଚେଁ ରବୋ, ଚେଁ ରବୋ, କେତେ ଭଲ୍ ଲାଗୁଥିସି, ସମସ୍ତେ ମିଶି ମିଶିକରି ରହେସୁଁ ଯେ। ମତେ ଏକ୍ଚୁଆଲି ପହେଲାରୁ ହିଁ ବଡ଼୍ ପରିବାର୍ ଭଲ୍ ଲାଗୁଥିଲା, ଲେକିନ୍ ଆମର୍ ପରିବାର୍ରେ ସଭେ ଭିନେ ହେଇ ପକାଲେ, ତ କାଁ କର୍ମା କହ? ଭିନେ ହେଲା ବେଲେ ବି ଆମେ ନାଇଁ ହେଇଥିଲୁ, ତ ମା ବାପା ତମେ ଦେଖ ବୋଇଲେ, ତ ଆମେ ତାପରେ କଲୁଁ ଆରୁ। ତ ଭଲ୍ ନାଇଁ ଲାଗେ ବଲ ତ ଏକ୍ଲା ରହେବାର୍ ଲାଗି, ସାଙ୍ଗେ ଜଏଣ୍ଟ ଫ୍ୟାମିଲି ମିଶିକରି ଦେଖ 2 ଦିନ୍ କେତେ ମସ୍ତ, ସମସ୍ତେ ମିଶିକରି ଖଉଥିଲୁଁ, ସମସ୍ତେ ମିଶିକରି କଥା ହଉଥିଲୁଁ, ସକାଲେ ସନ୍ଧ୍ୟାରେ ସବୁବେଲେ ମିଶିକରି ଖଉଥିଲୁଁ, କେତେ ଭଲ୍ ଲାଗୁଥିଲା। ଇଟାର୍ ପଦେ ସେଟାର୍ ପଦେ। ଆରେ ଏବେ ତ କାଣା କରବ, ଦେବ୍ ଗପ୍ ଗପ୍ ଖାଇଦେସନ୍, ତାପରେ ମୁଇଁ ଖାଇଦେସି। ଆଘ ବି କିନି ବେଲେ ପରିବାର୍ ଯେତେବେଲେ ଥିଲେ କିନି ଗଞ୍ଜ କରେଇ ଠାନେ ସବୁ ବାହାର୍ କରି କରି ଗୁଟେ ଜାଗାରେ ବସିକରି ଖାଇଲେ କିନି କଥା ହେଇ ହେଇ ପୁରା କେତେ ଜଲ୍ଦି ଟାଇମ୍ ପଲେଇ ଯାଏସି, କିଛି ଜନା ବି ନାଇଁ ପଡ଼େ, କିଛି ମାନେ ବୋର୍ ବି ନାଇଁ ଲାଗେ। ଜାନିଛ, ଇନ ଯେନ୍ତା ମୁଇଁ ବୋର୍ ହଉଥିସି, ହେନ୍ତା ବୋର୍ ବି ନାଇଁ ହିଅନ୍, ହେ କି ନି କହନ୍? ତ ଆଜି ପଲେଇ ଯିବେ ବେଲ୍କେ ବହୁତ୍ ଇଟା ଲାଗୁଛେ ମତେ। ତ ସେଟା ଥିଲା କଥା। ଆରୁ କିନି ମୋର୍ ସାଙ୍ଗ ଗୁଟେର ତାକର୍ ଚ୍ୟାନେଲ୍ ମନିଟାଇଜ୍ ହେଇଗଲା, ମତେ ବହୁତ୍ ଖୁସ୍ ଲାଗୁଛେ ବଲ ତ, ଯେ ଯାହା ବି ହଉ ମନିଟାଇଜ୍ ହେଇଗଲା ବୋଲିକରି। ଏକ୍ଚୁଆଲି କିନି ଯଦି ଆମେ କିଛି ଜିନିଷ୍‌କେ କିନି ପୁରା ମାନେ ଶିଦ୍ଦତ୍ ସେ ଚାହେମା ତ ଦିନେ ନା ଦିନେ ଆମକେ ମିଲିଯିବା। ତ ଯେନ୍ତା ମତେ ବି ମିଲିଥିଲା, ଆରୁ ଯେନ୍ ଯାଣା ବି ହେଇଯାଉ, ଯେତେ ଯାଣା ବି ହେଇଯାଉ, ହାର୍ ମାନବାର୍‌ଟା ନାଇଁ ସେ, ଆଏଜ୍ ନାଇଁ ହେଲେ କାଲ୍‌କେ କିନି ସକ୍ସେସ୍ ଜରୁର୍ ମିଲବା। ତ ତାକର୍ ଚ୍ୟାନେଲ୍ ମନିଟାଇଜ୍ ହେଇଗଲା, ଯାହା ବି ହଉ, ବହୁତ୍ ଟି ଖୁସି ଲାଗଲା ମତେ। ତ ଆରୁ କାଁ କରବ, ଜଣେ ଜଣେକର୍ ନାଇଁ ବି ହେଇପାରବା, ମତେ ସେଥିର୍ ଲାଗି ବି ଦୁଃଖ୍ ଲାଗୁଛେ। ତ କାଁ କର୍ମା କହ? ଇଟା ସମସ୍ତିଙ୍କି ନାସ୍ତା ଦେଇଦେନି, ତ ତାପରେ ମୁଇଁ ବି ନାସ୍ତା କରି ପକାସି, ତାପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି ବଲ ତ। ମୁଇଁ ଦେଖ କେନ୍ତା ଦିଶୁଛେଁ ଦେଖ। ଭଲ୍ ଦିଶୁଛ। ତମେ ଭଲ୍ ଦିଶୁଛ ହୋ, ମୁଇଁ ତ ମାଇଁଖେଇ ଦିଶୁଛେଁ। ମାଇଁଖେଇ, ମୁଇଁ ତ ଆର୍ ମାଇଁଖେଇ ଦିଶୁଛେ, ଦେଖ କେତେ ଲଡ଼ି ପତଲା। ଏଛନ୍ ଯିମୁ ନା ବୋଲଛନ୍, ଦେଖନୁ, ଆମେ ନାଇଁ ଯାଅ, ନାଇଁ ଯାଅ ବୋଲଛୁଁ, ଆଜ୍ ରହିଯାଅ ବୋଲଛୁଁ। ଆମେ ଯିବା ନା ଏବେ, ଗୁଡ୍ ବାଏ। ତମେ କାନି କହବ? ଯାଉଛୁ ତ, ମନ ଦୁଃଖ ଅଛେ, ତଥାପି ଯିବା ପଡୁଛେ। କାଁ କର୍ମା? ନାଇଁ ଗଲେ ବି ନାଇଁ ହୁଏ ଘରକେ। ବୁଆ, ବୁଆ ଗୋ, ଦେଖ କାଲି ଭିଡିଓ ଦେଖୁଛନ୍। ଆଉ ଏଇଟା ଝିଲ୍ଲୀ ଘରକେ ଆଇଛୁ। ଝିଲ୍ଲୀ ଘର, ସବେ ଜାନିଛନ୍ ନା ତମେ ଝିଲ୍ଲୀ ଘରକେ ଆସିଛ ବୋଲି? ଜାନବେ ନା। ଶସ୍ତା ହେଇଗଲା କିନି ମାର ଖାଇବାରଟା। ତମକେ ପିଟବାର ଅଛେ, ଜାନିଛ? ବଦମାସ, ବଦମାସ କିନ୍ତୁ ମାରା ଦରକାର। ଆମେ ଯାଉଛୁ ନା? ଚା ନାସ୍ତା ସରିଗଲା, ଆରୁ ଇଟା ଖରାଖୁରି ତାପି କରି ବି ଆସ୍ଲୁ। ଏବେକା ଯିମୁ ନା, ଯିମୁ ନା ବୋଲଛନ୍, ନାଇଁ ଯାଅ ବୋଲୁଥିଲି ମୁଇଁ ବୋଲ ତ ଭଲ୍ ନାଇଁ ଲାଗବାର୍ ମତେ। ଭଲ ନାଇଁ ଲାଗୁଛେ। ନାଇଁ ଯାଅ ବୋଲଛେ ଯେ ଫିର୍ ବି ଯିମୁ ନା, ଯିମୁ ନା ହଉଛନ୍। ଯାଅ। ଇଧର ମୁଇଁ ବି ଗଲେ ନାଇଁ ରହେଁ, ଜାନିଛ, ତମ ଘର୍ ଥି 2 ଦିନ, 3 ଦିନ। ଆଉ ବୋତଲଟା ଆନି ଦିଅ ତ। କାଣା? ପାନି। ହଏ, ତମର କାମ କରମି, ତମେ ମନ ବଡ଼େ ଯେ, ଦେଖନୁ ମୋର କାମ କରତେ ସିନା। ହଁ। ଏ ମା, ଗାଧି ଯା। ଯା। ଏଟା ଗୁଦେ ଗୁଦା ଦେଇଥିଲେ ମୁଇଁ ପଛେ ଚୁଆଁର ପାଏନ୍ ବି କିଛି କରି ଗାଧବି ନା। ଚାହା ପିଲାରେ ସବୁ ଅଛି। କ୍ୟା ହେବା ଯେ ହୋ, ଚପଲ ପିନ୍ଧିଥିଲେ ହେଲେ। ରହିଯାନି ହୋ ଟିକେ 2 ଦିନ। ଏତ୍କି ରହିମୁ ଯେ ବଡ଼ କର। ଜାନଲ? ଆସ୍ନୁ, ତୁମେ ଡାକଲ, ଆସ୍ନୁ। ତୁମେ ଗଲ, କେତେ ହଡ଼ବଡ଼ିରେ ପଲେଇଲ, କହ ତ। ଆମ କେତେ ଦିନ ଥିଲି? 3 ଦିନ ଥିଲି ତମର ଘରେ। ଆମ ଘରେ ନାଇଁ, ତୁମେ ତ ଯାଇଥିଲ, ହେ ଘରକେ ଯାଇଥିଲ, ପ୍ରିୟା ଘରକେ ଯାଇଥିଲ। ପ୍ରିୟା ଘରନୁ ଆସ୍ନି ଯେ, ତାର 3 ଦିନ ରହିନି ଯେ। ଭାଗ, ଆସଲା ଗୋଟେ ଦିନ, ଆର ଦିନ ରହିଲ, ଆର ପଳେଇ ଆସିଛ, ହେଟା 3 ଦିନ କୁହାଯାଏସି କେଁ? ବେଗ୍ ପେକ୍ କରି ସାରଲେ, ବାହାରଲେ ମ୍ୟାଡମ୍। ଏଇନ ଆମର୍ ଦାଦା କମ୍ଭେ ନେଇ, ବେଶୀ ଦାଦା ଦାଦା ବସିନେ। ପାନି ନାଇଁ ଦେଲା ହୋ। ଦେଖ, ସେ ମଝି, ଲମ୍ବାଟା ମଝି କର, ହଁ? ମଝି କର। 10 ମିନିଟ୍ ଉଠବା, ଚଲ ଉଠାବା। କର୍ମକ୍ଷେତ୍ର ଟିକେ ଟିକେ ଦେଖା ହେବାଟା। ଜନମ ହେଲା ବେଲେ କର୍ମକ୍ଷେତ୍ର ଦେଖା ଅବତରଣ କରବା। କେବକେ ଯିବ ସେଟା ବଲାଙ୍ଗୀର କହ। ମୁଇଁ କହେମୁ ନା, ଫୋନ୍ ତ ସଦା ଚାଲିଛି। ନାଇଁ, ଗାଧୁନ ତୁମ ଘରେ। ଆସବ ହୋ। ଆସ୍ମୁ, ଆସ୍ମୁ, ତମେ ଯିବ, କେବେ ଯିବ? ଚନ୍ଦ୍ରହାସିନୀ ଯିମା। ପରଦିନକେ। କାଲକେ, ହଁ। କାଲକେ ପରଦିନକେ ତମର ୱେଟିଂରେ ଥିମି। ଆଜ୍ ଖାଲି ବାଇକ୍ ନେ ଧରାବାର ବୋଲି କରି। ଏ କେରେଟ୍ ରେ ଲଦି ଦମୁ ଇଆଡ଼େ। ତମେ ଗୁଟେ ବସିବ, ଗୁଟେ ବସିବ, ଆମେ ହେଲେ। ଏ, ବିଦାୟ ନଉଛୁ। ଝିଲ୍ଲୀର। ଟାଟା, ଆମେ ଯାଉଛୁ। ଗୁଡ୍ ବାଏ। ଆଜ୍ ଦିନେ ରହି ଯାଇଥିଲେ। ଆସ୍ମୁ, ଆସ୍ମୁ। ଏ ଚାଲ ରେ, ଛୁଆ ପିଲା, ଚାଲ। ଏମାନେ ବି ଯିବାକେ ମନ ନାଇଁ କରବା, ଯିବାକେ ମନ କରୁଛ କା କିଏ କିଏ? ଏ ଅନନ୍ୟା, ବାଏ। ଚାଲ, ପଡ଼ି ଚାଲ। ଚାଲ, ଚାଲ, ବାଏ ବାଏ। ବାଏ ବାଏ କହିଦେ ବେଟା। ହଁ, କହିଦେ, ଟାଟା କହିଦେ। 40 ମିନିଟ୍ ଆଜେ। ଏ, ଯିବୁ କା ଚାଲ। ମନ ନାଇଁ କରବାର ଗାଡ଼ି ଯିବାର ଲାଗି, ରହିଯନି। ଗାଡ଼ି ନାଇଁ ବୋଲୁଛେ ହୋ, ହେଟା ଗୁଟେ ନା, ବୁଆ ଆଗେ ଆଗେ ଭାଗୁଛନ୍ ଦେଖୁଛ। ମନେ କଲା କି ଆସନ୍ ସଲା ଦେଖନ। ନାଇଁ, ତମ ଘରକେ ଉଠେଇ ନେମୁ ଆମର ଗାଁକେ। ମୁଇଁ ଗଲେ ପହଁରେ ରହିମି ରହ ଏଥର, ସେତେବେଲେ କାନ୍ଦୁଥିବ। ତମକୁ ବାନ୍ଧି କରି ରଖ। ଜେନ୍ସି ଲାଲ ଦୁଇଥର। ବାନ୍ଧି କରି ରଖିଦେବୁ ତମକୁ। ଏଟା କାଚ ପଲେ। ଇଏ ଦେଖ, ଏଇଟା ଆୟୁଷରଟା ଦେଖ ହୋ। ଗାଡ଼ି ନାଇଁ ବୋଲୁଛେ, ନାଇଁ ଜନା। ଜାଗା ହେବା ତ। ଆଗ ବାଟେ ବସି ଦେଖିନି ହୋ ଜଣେ। ଦେଖ ହୋ, ଦେଖି କରି। ଇ ଖଡ଼ିଆର ବାଟେ ପଲ ନା, ନାଇଁ ହେଲେ ଇଆଡ଼େ ରାସ୍ତା ଖରାପ ଅଛି ଯେ। ହଁ? ବାଏ ବାଏ। ପଲାଲେ ତାକୁ ଘର ଦିନେ କଲେ ଆସିକରି। ଏ ମା ରେ, ଗାଧମୁ ଆ। ମନକୁ ବଟେଇ ଦେନି, ଏବେକା ମୁଇଁ ଗାଧା ପାଧା କରମି, ଗାଧି ପାଧି ସାରିଲେ କଥା ହେମି ଫ୍ରେଶ୍ ହେଇକରି। ତ ସେଥିପାଇଁ ତକ୍ ରହିଲି। ସୋ ଫ୍ରେଣ୍ଡସ୍, ଇଟା ମୁଇଁ ଗାଧି କରି ପଲେଇ ଆସଲି ନା, ଇଟା କିନି ମୁଇଁ ଉପରକେ ଆଇଛେଁ, ଚନା, ମଟର ଚନା ଯେନ୍ ଥିଲା କିନି ସେଟାକେ ସୁଖାବାର୍ ଲାଗି। ସୋ ଫ୍ରେଣ୍ଡସ୍, ନୂଆ ବର୍ଷ ଆଗକେ ଆସୁଛେ, ତ ଜଲ୍ଦି ଜଲ୍ଦି ଆପଣମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଉନ୍, ଟିକେ ଟିକେ ସେୟାର ବି କରିଦେଉନ୍। ମୋର୍ କମ୍ ସେ କମ୍ 20,000 ସବସ୍କ୍ରାଇବର ନୂଆ ବର୍ଷରେ ପୁରା ହେଇଯାଉ। ଭାବି ତ ଥିଲି ଲାଖେ ଭେଲେ ସବସ୍କ୍ରାଇବର କି 50,000 ଭେଲେ ହେଇଯିବା ବୋଲିକରି, ଲେକିନ୍ କାଏଁ କରବ କହ, ବ୍ୟାଡ୍ ଲକ୍ ହିଁ ଖରାପ ଆମର୍। ତ 20,000 ସବସ୍କ୍ରାଇବର ବି କମ୍ପ୍ଲିଟ୍ ନାଇଁ ହେବାର୍, 200 ବାକି ଅଛେ। ତ ଝଟପଟ ଯାଇକରି ଆପଣମାନେ ସବସ୍କ୍ରାଇବ୍ କରିଦେଇଥନ୍, କମ୍ ସେ କମ୍ 20,000 ସବସ୍କ୍ରାଇବର ହେଲେ କମ୍ପ୍ଲିଟ୍ ହେଇଯାଉ, ସେଲିବ୍ରେଟ୍ କର୍ମା 20,000 ସବସ୍କ୍ରାଇବର ନୂଆ ବର୍ଷ ଦିନ। ତ ଆପଣମାନଙ୍କର ଯଦି ଭଲ୍ ପାଇବା ରହବା ବେଲେ, ଆପଣମାନଙ୍କର ସପୋର୍ଟ ରହବା ବେଲେ ନିଶ୍ଚୟ ହେଇଯିବା 20,000 ସବସ୍କ୍ରାଇବର। ଝଟପଟ ଝଟପଟ ଯେନ୍ମାନେ ବି ସବସ୍କ୍ରାଇବ୍ ନାଇଁ କରବାର କରିଦିଅନ୍ ଜଲ୍ଦି ଜଲ୍ଦି। ତ ଏଇଟା ମୁଇଁ ମଟର ଚନା ଶୁଖେଇ ଆସିଛେ, ଆନି ଏଇଟା ମିର୍ଚା ଦେଖିପାରୁଥିବେ, ଏଇଟା ଶୁଖଲା ନା ବୋଲା ତ ଟିକେ ଝନଝନା କରି ଶୁଖିଯିବା, ଏଇଟାକେ ରାପି ନେମି। ତ ସେଟା ଥିଲା କଥା। ତାପରେ ମୁଇଁ ତଲକେ ଯାଏସି, ଆପଣମାନଙ୍କ ସାଙ୍ଗେ କଥା ହେମି। ବିଲକୁଲ ଆଜି ଭିଡ଼ିଓ କରବାକେ ମନ୍ ନାଇଁ ଲାଗ୍ବା, ତ ହେଥିଲାଗି ଯେନ୍ତା ତେନ୍ତା ଟିକେ ଅଛେ ମୁଇଁ ପୁରେଇ ଦଉଛେ ବୋଲା ତ ସେଟା ଥିଲା କଥା, ଆର୍ କାଣା କହେମି କହ। ଗଲେ ଯେ କିନି ବିଲକୁଲ ଭଲ୍ ନାଇଁ ଲାଗ୍ବା, ଘର୍ ତ ପୁରା ଛିନା ଲାଗୁଛେ, ଜାନିଛ। ହେତେଲେ ଦୁଆରେ ବସ୍ନି, ଭାତ୍ ଦୁରା ବସି ଯା। ଦୁଆରେ ବସ୍ନି ତ ଜାମ୍ ଆନିଦେଲେ, ଆମର୍ ସେ ପୁତ୍ରା ପୁସି ଘରର୍ ଗୁଟେ ଅଛନ୍। ସେ ମୋର୍ ନନ୍ଦ ଯେ ନି କାଁ, ତାର୍ ବଡ଼୍ ଦାଦାର୍ ପୁଅ। ଜାମ୍ କରିଦଉଛେ, ହେଥିର୍ ଲାଗି ଭଲ୍ ନାଇଁ ଲାଗ୍ବାର୍। ଆମର୍ ଭଏରୀ ଆସ୍ଲା ଭଳି ଲାଗୁଥିଲା ଜାନିଛ। ସେଥିରେ ଯେନ୍ତା ସବୁ ହ୍ୟାପିନେସ୍ ଲାଗୁଥିସି ନାଇଁ, ହେନ୍ତା ଲାଗୁଥିଲା। ସବୁ କିଛି ଅଲଗ୍। ଦିଲ୍ ଖୁଲିକରି ବସ୍ 1-2 ଦିନ ହସିଥିଲି ମୁଇଁ। ଆର୍ ଆମର୍ ଭଏରୀ ଆସ୍ଲେ ଟିକେ ଖୁସ୍ ହେସି। ନନ୍ଦ ବଲେ ତ। ପୁରା ଉନା ଉନା ଲାଗୁଛେ, ଭଲ୍ ନାଇଁ ଲାଗ୍ବାର୍। ସର୍ଟ ଭିଡ଼ିଓ ଟିକେ ବନାମି ବୋଲିଥିନି, ସେଟା ବି ନାଇଁ ହେଲା। ମନ୍ ତ ନାଇଁ ଲାଗ୍ବାର୍ ଆରୁ। ତାପରେ ଭଲ୍ ଲାଗ୍ବା ଭେଲ୍ ମନ୍ଦିର୍ ବାଟେ ଯିମି ବୋଲିଥିନି, ତ କାଲି ବିରିୟାନୀ ଫିରିୟାନୀ ଖାଇଥିନି, ଆଜି ମୁଡ଼୍ ନାଇଁ ଛଡ଼ାଲି ନା। ଗାଧି ସାରିଥିଲି, ଆସି ମୋର୍ ନାନୀ କହେଲା ମନ୍ଦିର୍ ଯିବୁ କେଁ ବୋଲିକରି, ସେ ଘରର୍ ବଲେ ତ। ହେଥିର୍ଲାଗି ଫେର୍ ନାଇଁ ନା, ମୁଡ଼୍ ନାଇଁ ଛଡ଼ାବାର୍, ନାଇଁ ଯାନ୍ ଆବେନି। ସଭେ ଯାଇଛନ୍ ଅଟୋରେ ମନ୍ଦିର୍, ସିଆଡ଼େ ବି ଯାଇଥିଲେ ଟିକେ ମନ୍ ବି ହେଲି ଯାଇଥିତା। ଆର୍ ଘେ ଗାଧସି ହେଲେ ମନ୍ଦିର୍ ଯିବାର୍ ଲାଗି ନାଇଁ ଗାଧାନ୍ ଆବେନି। ହେଟା ଜଷ୍ଟ ଗାଧିଥିନି, ଯଦି ସକାଲୁ ଟିକେ ଆଗରୁ ଗାଧିଥିତି ବେଲେ ଫେର୍ ଥରେ ଗାଧି ପକେଇଥିତି। ଜଷ୍ଟ ଗାଧି ଜଷ୍ଟ ମୁଇଁ କପଡ଼ା ଚେଞ୍ଜ କରୁଛେଁ ଆର୍ ମତେ କହେଲା। ତ ନାଇଁ ଯାଇନା। ଭଲ୍ ନାଇଁ ଲାଗ୍ବାର୍। ଭିଡ଼ିଓଟା ଇନ ଏଣ୍ଡ କରସି ନା ଫ୍ରେଣ୍ଡସ୍। ମୁଇଁ ଦୁଇପହରେ ଟିକେ ବାକି ରେଷ୍ଟ କରବି, ମାଇଣ୍ଡ ଟିକେ ଫ୍ରେଶ୍ ହେଲେ ସନ୍ଧ୍ୟାରେ କଥା ହେବି ଆପଣମାନଙ୍କ ସାଙ୍ଗେ। Bye bye.